Hello guys, welcome to my video. अभी हम जा रहे हैं मेरे दादा के पास। तो इतनी कड़ी धूप में तो मैं तो जा भी नहीं सकता, पैर तत रहे हैं। मेरे पापा जी बुला रहे हैं, अपने दादा के पास आ चुके हैं। इतनी कड़ी धूप में मेरे दादा काम करते हैं। ये देखो मेरे दादा, ऐसे मेरे दादा हैं और ना हर दिन यहाँ काम करते रहते हैं। ये देखो उनका काम देखा गाइस। तो हम जा रहे हैं अपने, इतनी कड़ी धूप हो रही है कि हम तो मेरा पैर तत रहे, इसलिए तो मैंने चप्पल पहने रखे हैं। और मेरे पापा ऊपर चले हैं, हम भी ऊपर चलते हैं। तो हम जा रहे हैं ऊपर, हमारे दादी के घर आ चुका है। ये देखो, जा रहे हैं ऊपर। ये देखो, सीढ़ियाँ हैं यहाँ, ऊपर तक जाती है, तो हम भी ऊपर तक जाते हैं। ये हो चुका है, हम ऊपर तक आ चुके हैं। अभी और ऊपर जाते हैं। और मेरे पापा वहाँ बैठे हैं। और देखो, अब चलते हैं। इतनी कड़ी धूप हो रही है भाई, कुछ तो दिख भी नहीं रहा यार, इतना कड़ी धूप हो रही है यार। कपड़े भी यहाँ सुखाए रखे हैं मेरी मम्मी ने, नहा धो के यहाँ पर कपड़े सुखाते हैं। ये देखो हमारा पूरा दिन, हमारा घर। देखो, हम यहाँ चना पका रहे हैं। अभी आपको नीचे से दिखा देता हूँ। अभी हम नीचे आ चुके हैं। ये देखो, ये देखा, अभी हम ऊपर जा रहे हैं, अभी नीचे जाएंगे। नीचे जाएंगे तो जाते हैं नीचे। हम सीढ़ी से जा रहे हैं, मेरे पापा वहाँ बैठे हैं, वो चना को देख रहे हैं, तो हम जाते हैं नीचे। हम आ चुके हैं, हम टू फ्लोर में। ये देखो, वहाँ से नीचे आ सकते हैं। यहाँ भी हम यहाँ से जा रहे हैं, चलते हैं। मेरी दादी नीचे सो रही है। ये देखो दीदी, अब इनको हम उठाएंगे। दीदी, दादी उठ, यहाँ पे ଇନୁ ଶୁଇଥ କି ନି? ଇନୁ ଶୁ, ତ ତଲେ ଗେଛେ ଶୁଇଛୁ। गाइस, हम उठ चुके हैं। मेरी दादी तो आ रही है। तो गाइस, नेक्स्ट पार्ट में मिलेंगे, तब तक के लिए bye bye, like and subscribe. ସବକେ ମୋର୍ ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ମସ୍ତ ଥିବ। ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ପୁଅର ଭିଡିଓ କେନ୍ତା ଲାଗଲା ଆଉ ତାର୍ ବ୍ଲଗ କେନ୍ତା କହି ଜାନୁଛେ, କମେଣ୍ଟ ମାଧ୍ୟମରେ ଜଣାବେ। ତାର୍ ସେଟା ଆଜି ଇଟା ମୁଇଁ ରାନ୍ଧୁଛେଁ ମଟନ ଛତି, ସରି, କାଣା କି ମସରୁମ ଛତି। ତ ଇଟା ଦେଖୁନ୍, ମୁଇଁ ଇହାଚିନି ଛାଞ୍ଚି ନଉଛେଁ ସେଟାକେ ସଫା କରି। ଏଟା ନାଇଁ ଛିଲନ୍ ବି, ମୁଇଁ ଛିଲି ଦଉଛେଁ ତାର୍ ଛିଲାକେ। ଆଉ ଛିଲି ଦେଲେ କାଣା ହେସି କି ଭଲ୍ ଲାଗ୍ସି ବୋଲସନ୍। ମୁଇଁ ତ ନାଇଁ ଖାଏଁ ଇଟା, ବାକି ତାଙ୍କର୍ ଲାଗି ତ ରାନ୍ଧବାର୍ କେ ପଡବା, ତ ଇଟା ମୁଇଁ ତାକର୍ ଲାଗି ରାନ୍ଧି ନଉଛେଁ। ଦେଖୁନ୍, ଆଉ ପିସ୍ ପିସ୍ କରି କାଟି ଦଉଛେଁ, ଗୁଟେକେ ଚାର୍ ପିସ୍ ଲେଖା କରି ଦଉଛେଁ। ଚାର୍ ପିସ୍ ଲେଖା କରଲେ ପରେ ଭଲ୍ ଲାଗ୍ସି, ଆଉ ଗୁଟା ଗୁଟା ଥିଲେ ହେତେ ଖାସ୍ ବି ନାଇଁ ଲାଗେ ରାନ୍ଧବାର୍ ଲାଗି ବି। ଆଉ ପାଏନ୍ ଥି ଇଟା ସଫା କରି ଇହାଚିନି ଧୁଇ ନେମି। ତାର୍ ଛିଲା ଦେଖୁନ୍ କେତନି କେତେ ଅଛେ ଛିଲା। ତ ଛତି କେ କେ ଖାଏସ? ମତେ ତ ଟିକେ ବି ପସନ୍ଦ ନାଇଁ ଲାଗେ ଇ ଛତି, ଆଉ ପୁଆଲ୍ ଛତି ବି ମତେ ଏତେ ଭଲ୍ ନାଇଁ ଲାଗେ। ଭଲ୍ ନାଇଁ ଲାଗେ ବେଲେ ମୁଇଁ କେବେ ବି ଖାଏ ନାଇଁ। ଆଉ ଦେଖୁନ୍, ସଫା କରି ଇଟା ଧୁଇ ନେମା। ଆଉ ଗୁଟେ ଜାଗାରେ ରଖିଦେମି। ମୋର୍ ବ୍ଲଗ ଇଟା କିନି 4 ଦିନ ପରେ ମୁଇଁ ଅପଲୋଡ କଲି, କାହିଁକି ନା ଟିକେ ଅଳସୁଆପନ୍ ଲାଗି, ଖରା ଲାଗି, ଟିକେ ବ୍ଲଗ ବନେଇ ନାଇଁ ପାରୁଥେଁ, ଆଉ ଛୁଆମାନଙ୍କର ଡିଷ୍ଟର୍ବାନ୍ସ ଲାଗି ବି ମୁଇଁ ବ୍ଲଗ ଟିକେ ବନେଇ ନାଇଁ ପାରେ। ତ ଇଟା ହେଥିଲାଗି ଆଜିକା ଗୁଟେ ପୋଷ୍ଟ ଟେ କରୁଛେଁ। ଦେଖୁନ୍, ମସରୁମ ର ଛିଲକା କେତନି କେତେ ଯେ, ଇଟା ଫିକି ନେମା ସବୁ। ତାର୍ ବାପା ମତେ କହିଲେ, କାଏଁ ଯେ ଛିଲା ଉଲଗେଇ ଦେଲୁ, ଇଟା ତ ଭିଟାମିନ ସବୁ ପଲେଇ ଗଲା, ଆଉ ଅଧା ବି ଦୁଇ ଭାଗ କରିନେଲୁ ବୋଲିକରି ମତେ ଇଟା କହିଲେ ଯେ କିଛି ନାଇଁ, ଛିଲି ତ ଦେଲି, ଭଲ୍ ଲାଗ୍ବା ବୋଲିକରି କହିଲି। ଇଟା ଦେଖୁନ୍, ସବୁ ପକେଟ ମସଲା ମାନେ ଡାଲୁଛେଁ ଇହାଚିନି, ଗରମ ମସଲା ଆଉ ମିର୍ଚା ଗୁଣ୍ଡ, ତାପରେ ହଲ୍ଦି, ତାପରେ ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ଆଉ ମିଟ୍ ମସଲା ଟିକେ ଡାଲିଦେଲି, ହେଟାକେ ଇହାଛିନି ସାନି ନେମି। ଆଉ ଜବ୍ ତକ୍ ପିଆଜ୍ ନାଇଁ କଷବାର୍ ତକ୍ ନି, ପିଆଜ୍ ସେ କଢ଼େଇତି ଭାଜି ହେବାର୍ ତକ୍ ମୁଇଁ ହେଟାକେ ରଖିନେମି ଗୁଠାନେ। ଆଉ ଇହାଛିନି ପିଆଜ୍, ଟମାଟର୍ କେ ଧୁଇ ଧୁଆ କରି କାଟି ନେମି। ଆଉ ଅଦା ଲେସୁନ୍ କେ ମୁଇଁ ଗ୍ରାଇଣ୍ଡର ନାଇଁ କରି, କାହିଁକି ନା ହେଟା ଟିକେ ମିତାନ୍ ଗ୍ରାଇଣ୍ଡର କଲେ କିନି ଗ୍ରାଇଣ୍ଡର ଖରାପ ହେଇଯିବା, ପ୍ଲସ୍ କେତନିଟେ ସାଉଣ୍ଡ ହେସି, ହେଥିଲାଗି ମୁଇଁ ଟିକେ କେ ହେଟା କୁଟି ନେସି, ଗ୍ରାଇଣ୍ଡର ନାଇଁ କରେ। ଦେଖୁନ୍, ଇଟା ମୁଇଁ ଇହାଛିନି ପିଆଜ୍ କେ କାଟି ନେଉଛେ, ତାପରେ ଟମାଟର କେ କାଟି ନେମି ପୁରା କୁଟକୁଟି କରି। ବଡ ପୁଅର ଖରା ଛୁଟି ହେଇଛେ ଯେ ନାଇଁ କହୁନ, ଘରେ ଯେନ୍ ଉତ୍ପାତ ଟେ ହଉଛନ୍ ଦୁହିଟା। ଆର୍ ଦୁହିଟା ଯେତେବେଲେ ଠାନେ କେ ଥିବେ, ଏତେ ଖେଲବେ, ଏତେ ଡେଗା ଉତ୍କା କରି କରି କିନି ଜିନିଷ୍ ପତର ବି ଭାଙ୍ଗି ନଉଥିବେ, ହିଟି ବି ପଡୁଥିବେ, କେତେ ମାଡ଼ ବି ହଉଥିସନ୍ ଦୁଇ ପଟ। ହେନ୍ତା ତ ହେସି ଏକା ଭାଇ ବହେନ୍ ଟେ ଥିଲେ କିନି। ଛୋଟ୍ ଛୁଆ ଥିଲେ ନା, କେନ୍ସି ବି ଜିନିଷ୍ ଭଲ୍ ସେ କର୍ମି ବେଲେ କିନି ନାଇଁ ହେଇପାରବାର୍। ମୁଇଁ ଚାହୁଁଛେ କି ଜଲ୍ଦି ମୋର୍ ଛୁଆ ମାନେ ବଡ୍ ହେଇଯାତେ ବେଲେ ମୁଇଁ ଫ୍ରିରେ ଯେନ୍ଟା ବି ଚାହେଁତି ହେ ସବୁ କାମ୍ କରି ପାରତି। ବେଲେ ଇହାଛିନି ଛୋଟ୍ ଛୋଟ୍ ଅଛନ୍ ବେଲେ ବହୁତ୍ ମତେ ଡିଷ୍ଟର୍ବ କରସନ୍ କେନ୍ସି ବି କାମେ। ମୋବାଇଲ୍ ଟିକେ ଇହାଛିନି ମୁଇଁ ଯଦି ଭିଡିଓ କର୍ମି ବଲମି ବେଲେ କିନି, ମମି ଦେଖମି, ମମି ଦେଖମି ଦିଅ ବୋଲିକରି ସେମାନେ ଡିଷ୍ଟର୍ବ କରି ଆଉଥିବେ। ଭିଡିଓ ନାଇଁ ବନ, ଭିଡିଓ ନାଇଁ ବନ ବୋଲୁଥିବେ। ଆଉ କିନି ଏହା ଦୁହିଟାକେ ଦୁହିଟା ପୁରା ଟେନସନ୍ କରି ନଉଥିସନ୍ ଯେ କାଁ କର୍ମା, ଛୁଆ ଲୋକ୍ ଆନ୍, ଇହାଛିନି ତାକର୍ ଟାଇମ୍ ଏ ହେନ୍ତା। ବଡ୍ ହେଲେ ଆର୍ କେନୁ ବି ପାଖ୍କେ ବି ନା ଆସନ୍ ଆରୁ ମା ବାପା ନୁ ବି ଦୁରିଆ ରହେସନ୍, ନିଜର୍ ଭାବେ ନିଜେ ରହେବେ। ତ ଛୋଟ୍ ଅଛନ୍ ବୋଲି ଇହାଛିନି ମା ବାପା ନ ଗେଲ ଲାଡ, ଯେତେ ପିଟଲେ ମାରଲେ ଗାଲି ଦେଲେ ବି ଫିର୍ ବି ମା ବାପା ବୋଲଛନ୍। ବଡ୍ ହେଲେ ଆଉ ହେଟା କରି ପାର୍ମା କେଁ? ନାଇଁ ପାରୁ ନା। ତ ସେଥିର୍ ଲାଗି ଚଲସି। ପିଆଜ୍ କଷି ହେଇ ସାରିଲା ପରେ ଟମାଟର, କଞ୍ଚା ମିର୍ଚା ଡାଲି କରି ଇଟା ସେ ମସରୁମ୍ କେ ମୁଇଁ ଡାଲି ଦେଲି। ଆଉ ମସରୁମ୍ ନ ଇହାଛିନି ନମକ୍ ଡାଲି ଦେମି। ଟିକେ ନମକ୍ ଦେବାର୍ କଥା ମୁଇଁ, କାହିଁକି ନା ଅଧା ଚାମଚ ରୁ ବି କମ୍ ଦେଇଥିଲି। ହେଲେ ଇଟା ନା ନାଇଁ ସିଝବାର୍ ତକ୍ କିନି ଏତେ ଜହ ବାଗିର୍ ଦିଶୁଥିସି। ଇଟା ଯେତେବେଲେ ସିଝି ଯାସି କିନି ବହୁତ କମ୍ ହେଇଯାସି ଆଉ ବହୁତ ଛୋଟ୍ ଛୋଟ୍ ପିସ୍ ହେଇଯାସି ଆର୍ ନମକ୍ ଜହ ଲାଗି ଯାସି। ତ ମୁଇଁ ଟିକେ ଜ୍ୟାଦା ଡାଲି ନେଇଥିଲି, ଟିକେ ନୁନ୍ ବେଶୀ ଲାଗି ଯାଇଥିଲା। ଇନୁ ଇଆଡ଼କେ ଶିଖି ଗଲି ଯେ ଟିକେ ନମକ୍ ଡାଲବାର୍ କଥା। ତ ଦେଖୁନ୍, ଇଟା ଇହାଛିନି ମୁଇଁ ଭାଜି ଦେମି, ମସଲା ପୁରା ମିକ୍ସ ହେଇଯିବା ସେଥି ମସରୁମ୍ ସାଙ୍ଗେ, ଆଉ ମସଲା ସିଝି ବି ଯିବା ସବୁ ପୁରା। ମାନେ 2-3 ମିନିଟ୍ ତକ୍ ଇଟାକେ ଇହାଛିନି ଘଣ୍ଟା ଘୁଟି କରମି, ଆଉ ତେଲ୍ ଥି ମସଲା ଥି ପୁରା ମେସ୍ ହେଇଯିବା। ଆମର୍ ଆୟାନର ବାପା ଯେତେବେଲେ ଖାଇ ବସଲେ, ଦେଖିଲେ, କେତେ ମସଲା ଡାଲି ଦେଇଛ, ଏଟାକେ ଖାଲି ପିଆଜ୍, କଞ୍ଚା ମିର୍ଚା ଦେଇକରି ତେଲ୍ ଥି ସନ୍ତଲି ନେଇଥିତ, ଏନ୍ତା ସେନ୍ତା ବୋଇଲେ। ବେଲେ ମୁଇଁ କହିଲି, ଖାଇ ତ ଦେଖ କେନ୍ତା ଲାଗୁଛେ, ମୁଇଁ ତ ନାଇଁ ଖାଏ, ବାକି ତମେ ଖାଇଲା ଲୋକ୍ ତ ଜାନବ ଟେଷ୍ଟ କେନ୍ତା ଅଛି ଯେ। ତ ମୁଇଁ ଦେଲି ତାକୁ ଖାଇବାର୍ ଲାଗି ବେଲେ କିନି ଭଲ୍ ଲାଗୁଥିଲା, ବହୁତ ପୁରା ଟେଷ୍ଟି ଲାଗୁଥିଲା। ରାତି ବି ଅଛି କେଁ ବୋଲିକରି ମାଙ୍ଗଲେ ବେଲେ ନାଇଁ ନ, ଯେତ୍କି ଥିଲା ହେତ୍କି ଦେଲି ବୋଲିକି ଏଟା କହେଲି। ଆଉ ଦେଖୁନ୍, ପାଏନ୍ ପୁନା ଟିକେ ଡାଲିଦେମି, ଏଟା ସିଝବାରଟା ବେଶୀ ଟାଇମ୍ ଲାଗ୍ସି। ଦେଖଲେ ନା ଜଲ୍ଦି ସିଝି ଯିବାଟା ତ ତେଲ୍ ଥି ସିଝିବା ବୋଲିକରି ଭାବମା, ଲେକିନ୍ ଇଟା ସିଝେ ନାଇଁ। ପାଏନ୍ ଟିକେ ବି ଜ୍ୟାଦା ଦେବାର୍ କେ ପଡ୍ସି, ଇଟା ଟାଇମ୍ ଲାଗ୍ସି ସିଝବାର୍ ଲାଗି। ସିଝବାରଟା ହିଁ 15 ମିନିଟ୍ ଲାଗି ଯାଏସି। ତ ଦେଖୁନ୍, ଏଟା ପାଏନ୍ ଦେଇଥିଲି, ଆଉ ସିଝି ଯାଇଥିଲା। ଏଟା ଲାଷ୍ଟ କେ ଧନିଆ ପତର ମୁଇଁ ଡାଲି ଦେଲି। ଇହାଛିନି ମୋର୍ ମସରୁମ୍ ଛତି ରେଡି। ଆଉ ଇହାଛିନି ଖାଇବାର୍ କେ ଦେଇନେମି ତାଙ୍କୁ। ଆଉ କିଏ କିଏ ମସରୁମ୍ ଖାଏସନ୍, କମେଣ୍ଟ ରେ ଜଣାବେ, କାହାକେ ସ୍ୱାଦ୍ ଲାଗ୍ସି। ମତେ ତ ଭଲ୍ ନି ନା ଲାଗେ। ଆଉ ଦେଖୁନ୍, ଗହମ ବରା କାହାକେ ପସନ୍ଦ? ମତେ ତ ପସନ୍ଦ ନାଇଁ। ଛୁଆ ବେଲେ ବହୁତ ପସନ୍ଦ ଥିଲା, ଇହାଛିନି ବଡ ହେଲେ ଏଟା ମାନେ ଆଉ ଖାଇବାର୍ କେ ଇଚ୍ଛା ନାଇଁ ଲାଗେ। ବାକି ନାସ୍ତା ଟିକେ ବନେଇ ନାଇଁ ପାରିଲି ଯେ ଏଟା ଗହମ ବରା ଘିନି ଆନି ଦେଇଥିଲେ, ଆଉ ଛୁଆମାନେ ଖାଇଦେଲେ। ଆଉ ଏଟା ଦେଖୁନ୍, ଆମର୍ ନନୀ କେନ୍ତା ଚଷମା ପିନ୍ଧୁଛେ। ଦେଖୁନ୍, ତାର୍ ବାଲ୍ ଟିକେ ଟିକେ ପାଲି ଗଲାନ, ଏବେ ହାଏ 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 କରୁଛେ। ହାଏ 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 କରସି ଖାଲି ମୋବାଇଲ ଦେଖିନେଲେ। ଇ କାଣା ଜାନସି ବ୍ଲଗ ବେଲେ କାଣା ଯେ, ମୁଇଁ ଯେତେବେଲେ ତାହାକେ କ୍ୟାମେରା ଦେଖାସି ନା, ହାଏ ହେଲୋ କରୁଥିସି। ଆଜି ନା ମୋର୍ ଦ୍ଵାରା ଗୁଟେ ବହୁତ ବଡ ମିଷ୍ଟେକ ଟେ ହେଇଗଲା, ବହୁତ ବଡ ଭୁଲ ଟେ ହେଇଗଲା, ଯେନ୍ଟା କି ଦେଖୁନ୍, ମୁଇଁ ଅଜାଣତରେ ନା ଇ ଝିଟପିଟି କେ ମାରିଦେଲି। ମୁଇଁ ବି ନାଇଁ ଜାନି ମୋର୍ ଦ୍ଵାରା ଇ ମରିଛେ ବୋଲିକରି, କାହିଁକି ନା ହେ କବାଟ ନ କିନି ଲଟକି ଥିଲା, ଆର୍ ମୁଇଁ ହଠାତ୍ କବାଟ କେ ଗୁଡି ଦେଲି ବେଲେ ହେ ତାର୍ ଦିହେଁ ଚେପେଇ ହେଇଗଲା। ବେଲେ ଦେଖୁନ୍, ତାର୍ ତଣ୍ଟି ମୁଡ୍ ପୁରା ପିଚକି ଯାଇଛେ, ଆଉ ବ୍ଲଡ ନା ଉକଲେ ପକଉଥିଲା। ବ୍ଲଡ ବି ତାର୍ ମୁହଁ ଆଡୁ ବାହାରି ଯାଇଥିଲା। ବାକି ମତେ ବହୁତ ଦୁଃଖ ଲାଗଲା ଯେ ମୋର୍ ଲାଇଫ ରେ ନା ମୁଇଁ କେନ୍ସି ଜିନିଷ୍ କେ ନାଇଁ ମାରି, ଇଟା ଝିଟପିଟି ଗୁଟେ କେ ବି ନାଇଁ ମାରିଥାଇ। ଇଟା ଫାର୍ଷ୍ଟ ଟାଇମ୍ ଝିଟପିଟି କେ ମାରିଦେଲି ଯେ ମତେ ପୁରା କେନ୍ତା କେନ୍ତା ଲାଗିଗଲା। ତ ମତେ ବି ଭଲ୍ ନାଇଁ ଲାଗଲା ଯେ କିନି ମୁଇଁ ଘଣ୍ଟେ ବାଗିର୍ ପୁରା ଶୁଇନେଲି, କେନ୍ତା ଯେ ଗୁଟେ ମାରିଦେଲି ଗୁଟେ ଜୀବନ କେ ବୋଲିକରି ମତେ ବହୁତ ଦୁଃଖ ଲାଗିଥିଲା। ଆଉ କାଁ କର୍ମା, ଅଜାଣତରେ ତ ହେଇଯାଇଛେ, ବାକି ହେତାର୍ ଜୀବନ କେନ୍ତା ଲାଗିଥିବା କହୁନ୍ ତ। ମୁଇଁ ତ ଭୁଲ ନାଇଁ ଥାଇ ନା। ଇହାଦେର୍ ଭିଡିଓ ଏତ୍କି ଥି ରଖମା, ବାକି ନେକ୍ସଟ ଭିଡିଓରେ ଫିର୍ ଦେଖା ହେମା। ତବ ତକ୍ ମୋର୍ ଭିଡିଓ କେ ଯଦି ପସନ୍ଦ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ ଟେ କରବାଟା ନାଇଁ ଭୁଲବେ।